ହରି। ହେ ଯୁଗେ ଯୁଗେ ଜନ୍ମ ହେଲି ମୁଇଁ କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ହେ ରାଧା ବୋଲି। ମାମୁ ଗୋ, ଇନେ ତ ଯେତ୍କି ଅଛନ୍, ସମସ୍ତେ ମୋର୍ ଭାଇ। ତମର ଭାଇ ସବ୍ ହେବେ। ହେ ମା, କେନ୍ଟା? ଛି ବାବୁ ଗୁଆ, ତମେ ଜାନିଛ କି ନାଇଁ, ମୁଇଁ ଗୁଟେ ବିବାହିତା ନାରୀ ବୋଲି ବୋଲୁଛେଁ। ତମେ ହେଟା ଦେଖିରେ ମାରବ କରି ଝୁକୁ ଝୁକୁ, ମୋର କଲିଜା ହେ ଝୁକୁ। ସତେ ତ ମାମୁ, ଯେ ସେ ଭାଇକେ ସେ ମା ମାହେଶ୍ୱରୀ, ମା ମାଣିକେଶ୍ୱରୀ, ମା ବୃନ୍ଦାବତୀ ଘଣ୍ଟ ଘୋଡ଼େ ରଖିଥାଉନ୍, ଏନ୍ତା ଧନ ଜନକ ଅପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ ବଡ଼ ଆନନ୍ଦେ କବାଲ। ଆଉ ଥରେ ସେ ମାମୁ ଗୁଆ, ମନ ଆର୍ ଧ୍ୟାନ ଟିକେ ଦେଇକରି ଶୁଣୁଥ। ହେ ପିଲା, ହେ ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା, ହେ ମତେ ଡାକସନ୍ ରାଧା, ରାଧା ବୋଲି। ସେ ମାମୁ ଗୁଆ, ପ୍ରଥମେ ହେଇଥିଲା ଶ୍ରୀ ସତ୍ୟ ଯୁଗ। ସେ ଶ୍ରୀ ସତ୍ୟ ଯୁଗରେ ମୁଇଁ କାହାର ଘରେ ଜନ୍ମ ହେଇଥିନି, କେନ୍ ଠାନେ ଜନ୍ମ ହେଇଥିନି, କେନ୍ ରୂପେ ଜନ୍ମ ହେଇଥିନି, ଆର୍ ମୋର୍ ପିତା ମାତା କିଏ ଜାନିଛ? ନାଇଁ ଜାନି। ହେ ପିଲା, ଶ୍ରୀ ସତ୍ୟ ଯୁଗର ଜାନ, ମୁଇଁ ତ ଭୃଗୁ ଋଷି କୁଳୁ ଜନ୍ମ। ଆର୍ ଭୃଗୁ ବରୁଣକୁ ଦେଲେ ଆର୍ ବରୁଣ ମତେ ପାଲିଲେ। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ହେ ନନୀ। କାଣା ଲୋ? ମୁଇଁ ରାଧିକା। ହେ ମତେ ଡାକ ରାଧା, ରାଧା ବୋଲି। ସେ ମାମୁ ଗୁଆ, ଶ୍ରୀ ସତ୍ୟ ଗଲା, ତାପରେ କେନ୍ଟା ରହେଲା? ତାପରେ କାଣା ହେବା ଗୋ ନାନୀ? ଆଗୋ ନିନି। କାଁ ହେଲା? ତାପରେ କାଣା ଆସବା? ତ୍ରେତୟା ଆସବାରେ କିଛି ବି ନି ଜାନଲୁ ଯେ। ହେ ନନୀ, ତମେ ମାମୁ ଘରକେ ଯେନ୍ତା ସମ୍ମାନ ଦେବ, ହେନ୍ତା ଏକା ସମ୍ମାନ ପାଇବ। ନାଇଁ କାଁ ଗୋ ମାମୁ? ଇ ଚଲନ ବଲନ ଆର୍ କେବେ ଶିଖବ ବୋଲୁଛେଁ। ଏ ନନୀ, ତମେ ପିଲାଟେ ନୁହେଁ ଯେ ହବ ହାବ ତୁଇ ତାଇ କରିଦେଲେ ଚଲିଯିବା। ଏ ନନୀ, ଯେତେ ଯାହା ହେଲେ ବି ଆମେ ହେଉଛୁ ନାରୀ ଜାତି। ନାଇଁ କାଁ ଗୋ ମାମୁ? ହେ ନନୀ, କେନ୍ତା ନାଇଁ ବୁଝୁଛ ବୋଲୁଛେଁ? ବୁଝନି ନ, ସବୁ ବୁଝନି ନ। ଏ ନନୀ, ଆଜି ନା ହେଲେ କାଲକେ ପର ଘରକେ ଯିବ। ଏନ୍ତା ଯଦି ଚଲନ ବାଲନ କରବ, ତମକେ ବନେ ବୋଲବେ କାଁ? ହେ ନନୀ, ଦିନେରୁ ଦୁଇ ଦିନ ଖଟା ପଣା ନାଇଁ ଜଲ ନନୀ। ଛେ ମାମୁ ଗୋ, ସେ ସତ୍ୟ ଗଲା ତ୍ରେତୟା ହେସି। ଆର୍ ତ୍ରେତୟା ଯୁଗରେ ମୁଇଁ କାହାର ଘରେ ଜନ୍ମ ହେଇଛେଁ, କେନ୍ ଅବତାରେ ଜନ୍ମ ହେଇଛେଁ, ମୋର୍ ପିତା ମାତା କିଏ, ହଁ। କେନ୍ତା କରି ଜନ୍ମ ହେଇଛେଁ ଜାନିଛ? ଏ ମା, କେନ୍ତା କରି ଗୁଟ ଗୁଟ କରି ଏ ପିଲା। ଆର୍ ତ୍ରେତୟା ଯୁଗର କାହାଣୀ ମୁଇଁ ତ ହେଲି ରାବଣ ନନ୍ଦିନୀ। ଆର୍ ସମୁଦ୍ରେ ଭସାଇ ଦେଲେ ମୁଇଁ ତ ଲାଗିଲି ମିଥିଳା କୂଳେ। ଜଣକ ଘରେ ରହିଲି ନାମ ଦେଲେ ସୀତା ବୋଲି। ଜଣକ ଘରେ ରହିଲି ନାମ ଦେଲେ ସୀତା ବୋଲି। ମାମୁଁ ଗୁଆ, ମୁଇଁ ରାଧିକା। ହେ ମତେ ଡାକ ରାଧା, ରାଧା ବୋଲି। ସେନରେ ସେ ସତ୍ୟ ଗଲା, ତାପରେ ତ୍ରେତୟା ବି ଗଲା, ତାପରେ କେନ୍ ଯୁଗ ରହେଲା? ଦ୍ୱାପର ଲୋ ବହୁ। ଦ୍ୱାପର ରହେଲା ନାଇଁ କାଁ? ହଏ। ସେ ମାମୁଁ ଗୁଆ, ସେ ଦ୍ୱାପର ଯୁଗରେ ମୁଇଁ କାହାର ଘରେ ଜନ୍ମ ହେଇଥିଲି, କେନ୍ ଅବତାରେ ଜନ୍ମ ହେଇଥିଲି, କେନ୍ତା କରି ଜନ୍ମ ହେଇଥିଲି ଜାନିଛ? ଏ ମା, କେନ୍ତା କରି? ଆର୍ ଦ୍ୱାପରେ ସୁପକ ପିତା, ମୁଇଁ ତ ସୁପ୍ରଭା ଗର୍ଭୁ ସମ୍ଭୂତା। ଆର୍ ଯମୁନାରେ ଦେଲେ ମେଲି, ମୁଇଁ ତ ପଦ୍ମ ବନରେ ଲାଗିଲି। ବୃଷଭାନୁ ନେଲା ଧରି ନାମ ଦେଲେ ରାଧା ବୋଲି। ବୃଷଭାନୁ ନେଲା ଧରି ନାମ ଦେଲେ ରାଧା ବୋଲି। ମାମୁଁ ଗୁଆ, ଯେତେବେଳକେ ମୁଇଁ ଗୁଟେ ଅସୁନ୍ଦରୀ ହେଇ ଜନ୍ମ ହେଇଥିଲି, ହଁ। ମତେ ଗୁଟେ ଅସୁନ୍ଦରୀ ନାରୀ ଭାବି, ହଁ। ସେ ଯମୁନାରେ, ସେ ମଞ୍ଜୁଳାରେ, ହଁ। ସେ ସମୁଦ୍ରରେ ଭସେଇ ଦେଇଥିଲେ, ହଁ, ହଁ। ଉଗଳେଇ ଦେଇଥିଲେ, ଫେରେଇ ଦେଇଥିଲେ। ମୁଇଁ ଉଘଳି, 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 ହଁ। ସେ ପଦ୍ମବନର କଣ୍ଟା ଗଦାରେ ଲାଗିଥିଲି। ହଁ। କେତେ କଷ୍ଟ, କେତେ ଅପମାନ, କେତେ ନିନ୍ଦା ସହିଛେଁ ଜାନିଛ? କେତେ ରେ? ମାମୁଁ ଗୁଆ, ମତେ ତ ଯାହା ଲାଗ୍ସି, ହଁ। ଏ ପୃଥିବୀରେ, ଏ ସଂସାରରେ ଯେତେ ବି ନାରୀ ଅଛନ୍, ହଁ। ମୋର ଏତେ କଷ୍ଟ, ହଁ। କୌଣସି ନାରୀ ବି ନାଇଁ ସହିଥିବେ। ମାମୁଁ ଗୁଆ, ଏନ୍ତା ଲାଗୁଛେ, ଫାଟି ଯାରେ ଧରତି, ଆର୍ ମୁଇଁ ପଶି ଯାଏତି। ସେ ମାମୁଁ ଗୁଆ, ଶ୍ରୀ ସତ୍ୟ ଗଲା, ତ୍ରେତୟା ଗଲା, ହଁ। ଆର୍ ଇହାଦେ ଦ୍ୱାପର ବି ଗଲା। ହଁ। ତାପରେ କାଣା ରହେଲା? ଏ ମା, ଆର୍ ଗୁଟେ ଜିନିଷ ରହେଲା ପୁତା। ଇ ମା, କେନ୍ଟା? କଲି। କଲି? ତମର ନନୀକେ କଲି କହୁଛି। ଇ ମା, କାଏଁ କଲେ ଯେ? ମୋର କାଲି ମା ମାଗୁଛେ। ସେ ମାମୁଁ ଗୁଆ, ହଁ। ଭାଞ୍ଜି ହଉଛନ୍ ଝି ସମାନ। ହଁ। ତମେ ଯଦି ତମର ଝିକେ ବଲି ଦେଇ ପାରୁଛ, ହଁ। ତମେ କେନ୍ତା ବାପ ହେଇଥିବ? ଏ ପିଲା, ହଁ। ମତେ ତ ଯାହା ଲାଗୁଛେ, ହଁ। ଏ ପୁରୁଷ ବଦଳରେ ତମେ ଗୁଟେ ରାକ୍ଷସ ହେଇଥିବ। ଅସୁର। ସତେ। ଅସୁର। ସେ ମାମୁଁ ଗୁଆ, ତମକେ ଟିକେ ସରମ ବଏଲାଟା ଟିକେ ନା ଲାଗବାର କାଁ? ନା, ସରମ ଥିଲା ରେ, ଏଟା କରିଦେ ନା। ସତେ। ସେ ମାମୁଁ ଗୁଆ, ଆର୍ ଭୀମ ଭୋଇ କଲି ଯୁଗେ, ମୋର୍ ତ ଜନ୍ମ ଜଟେ ସିଂହାନକେ। ଆର୍ ଜନ୍ମ ହେବି ଆଉ ଥରେ, ମୁଇଁ ତ ନେପାଳ ଭଲି ଭଲି। ହେ ନନୀ, କାଣା ଲୋ? ଯେତ୍କି ନାରୀ ମାନକେ ଅତ୍ୟାଚାର କରୁଛନ୍, ହଏ। ଅପମାନ ଦେଉଛନ୍, ହଁ। ଅନ୍ୟାୟ କରୁଛନ୍, ହଏ ଲୋ। ଇ ରାକ୍ଷସ ମାନକେ ବିନାଶ କରବାର୍ ଲାଗି ଇ ମା ଗୋ! ମୁଇଁ ଏକା ଭୀମ ଭୋଇ ଅବତାରେ ଜନ୍ମ ହେଇଛେଁ ନନୀ। ସତେ କାଁ? ହଏ। ଧ୍ୱଂସ ମୁଁ କରିବି କଲି, ଲେଖେ ବିପିନ ଭଲି ଭଲି। ଧ୍ୱଂସ ମୁଁ କରିବି କଲି, ଲେଖେ ବିପିନ ଭଲି ଭଲି। ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ରାଧା ବୋଲି। ଛି ମାମୁଁ ବୁଆ, ଆମର୍ ନାଁ ତ କହେନୁ। ଇହାଦେ ନାଇଁ ଛାଡ଼ନ ଗୋ ପିଲା।